Hi everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଜି ମୁଇଁ ଆପଣମାନଙ୍କର ପାଖକେ ନେଇକରି ଆସିଛେଁ ମଟନ୍ କରି, ଆଉ କେନ୍ତା ବନେଇଛେଁ ଚାଲୁନ୍ ଆଜି ଆପଣମାନକୁ ଦେଖାମି। ଇଟା ଦେଖୁନ୍, ଫାର୍ଷ୍ଟ ମୁଇଁ ଦୁଇଟା ଟମାଟୋ ନେଇଛେଁ, ଆଉ ଟିକେ ଧନିଆ ପତର୍ ନେଇଛେଁ, ଆଉ ଇଟାକେ ଗ୍ରାଇଣ୍ଡିଙ୍ଗ କରିଦେମା ଦରଦରା। ଆଉ ଇ ପେଷ୍ଟକେ ଯଦି ମଟନ୍ ତରକାରୀରେ ଦେବେ ବେଲେ ବହୁତ ବଢ଼ିଆ ଲାଗ୍ସି ପୁରା। ଆଉ ଦେଖୁନ୍, ସେଥିର୍ଲାଗି ମୁଇଁ ନେଇଛେଁ ଏଟା ଟିକେ ଅଦା ଲେସୁନ୍ର ପେଷ୍ଟ, ଏଟା 2 ଚାମଚ ହେବା। ଆଉ ଏଟା ତିନିଟା ପିଆଜକେ ଏଇଟା ମୁଇଁ ଛୋଟ୍ ଛୋଟ୍ କରି କାଟିକରି ରଖିଦେଇଛେଁ। ଆଉ ଦେଖୁନ୍, ଏଟା ପେଷ୍ଟ ଏଟା ମୁଇଁ ଦରଦରା କରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ପେଷ୍ଟକେ ତରକାରୀରେ ଦେବେ ବେଲେ ବହୁତ ବଢ଼ିଆ ଲାଗ୍ସି। ତ ଆପଣମାନେ ବି କେବେ ଥରେ ଏନ୍ତା ରାନ୍ଧି ଦେଖିବେ, ଧନିଆ ପତର୍ ଆଉ ଟମାଟୋକେ ବାଟି କରି ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଏଟା ମୁଇଁ ପ୍ରେସର୍ କୁକର୍ ଗୁଟେ ନେଇଛେଁ, ଆଉ ପ୍ରେସର୍ କୁକର୍ ଗରମ ହେଇ ସାରିଲା ପରେ ତାପରେ ମୁଇଁ ଟିକେ ସୁରଷୋ ତେଲ୍ ଦେଇ ଦେଇଛେଁ। ଆଉ ସୁରଷୋ ତେଲ୍ ପୁରା ଗରମ ହେଇ ସାରିଲା ପରେ ତାପରେ ସେଥିରେ ମୁଇଁ ଦେଇ ଦେଇଛେଁ ତିନିଟା ତେଜ୍ ପତର୍, ଆଉ ଟିକେ ଇଲାଇଚି ଚାର୍ ପାଞ୍ଚଟା ଦେଇ ଦେଇଛେଁ ଫ୍ଲେଭର୍ ଲାଗି। ଆଉ ତାପରେ ଯେନ୍ ଆମେ ଚପ୍ କରି କରି ରଖିଥିନା ପିଆଜ୍, ସବୁକେ ଇନ ମୁଇଁ ଦେଇ ଦେଇଛେଁ। ଆଉ ଏଇଟା ମୁଇଁ ଡାଇରେକ୍ଟ ଆଜି ପ୍ରେସର୍ କୁକର୍ରେ ଆଜି ମଟନ୍ କରି ବନାମି। ଆଉ ପ୍ରେସର୍ କୁକର୍ରେ ଯଦି ବନାବେ ବେଲେ ଜଲ୍ଦି ହେଇଯାଏସି, ବେଶୀ ଟାଇମ୍ ନି ଲାଗେ। ସେଥିର୍ଲାଗି ମୁଇଁ ଡାଇରେକ୍ଟ ଏଇଟା ମସଲା କଷି କରି ଇନ ଏକା ବନେଇଦେମି। ଦେଖୁନ୍, ଏଇଟା ପିଆଜଟା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇ ସାରିଲା ପରେ ତାପରେ ମୁଇଁ ଦେଇ ଦେଇଛେଁ ଏଥିରେ ଅଦା ଲେସୁନ୍ର ପେଷ୍ଟ, ଏଟା 2 ଚାମଚ ହେଇଯିବା। ଆଉ ଏଇଟା ମୁଇଁ ଆଜି ବଟା ମସଲା ନି ଦେଇନ, ସେ ଧନିଆ ପାଉଡ଼ର୍, ଜିରା ପାଉଡ଼ର୍ ଦେଇକରି ଆଜି ମୁଇଁ ବନେଇଛେଁ। ଆଉ ଦେଖୁନ୍, ଏଟା ମୁଇଁ ତାପରେ ଏଥିରେ ମୁଇଁ ଦେଇ ଦେଇଛେଁ ହଲ୍ଦି ପାଉଡ଼ର୍ ଟିକେ, ଆଉ ଟିକେ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର୍। ଆଉ କାଶ୍ମୀରୀ ଲାଲ ପାଉଡ଼ର୍ ଆପଣମାନଙ୍କୁ ରାଗ୍ ନି ଲାଗେ ତ, କଲର୍ ଲାଗି ବି ଆରାମସେ ଆପଣମାନେ ଦେଇପାରବେ। ଯେନ୍ମାନେ ରାଗ୍ ନି ଖାନ୍, ଏଟା ଦେଇପାରବେ। ଦେଖୁନ୍, ତାପରେ ଏଇଟା ଏଥିରେ ମୁଇଁ ଦେଇ ଦେଇଛେଁ ଧନିଆ ପାଉଡ଼ର୍ ଟିକେ, ଧନିଆ ପାଉଡ଼ର୍ 2 ଚାମଚ, ଏଟା ଛୋଟ୍ ଚାମଚରେ 2 ଚାମଚ, ଆଉ ଏଟା ଜିରା ପାଉଡ଼ର୍ 2 ଚାମଚ। ଆଉ ଟିକେ ଗରମ ମସଲା, ଆଉ ଏଟାକେ ସବୁକେ ଭଲସେ ପୁରା ମିକ୍ସ କରିଦେମା। ଆପଣମାନେ ଚାହିଁଲେ ଏଥିରେ ବଟା ମସଲା ବି ୟୁଜ୍ କରିପାରବେ। ଦେଖୁନ୍, ଏଟା ଗରମ ମସଲା ମୁଇଁ 2 ଚାମଚ ପକେଇ ଦେଇଛେଁ। ଆଉ ତାପରେ ଏଟାକେ ସବୁକେ ଭଲସେ ପୁରା ମିକ୍ସ କରିଦେଇଛେଁ ଦେଖୁନ୍। ଆଉ ତାପରେ ଯେନ୍ ଆମେ ଟମାଟୋ ଯେନ୍ ଧନିଆ ପତର୍ ସାଙ୍ଗେ ବାଟି କରି ରଖିଥିନା, ସେ ପେଷ୍ଟକେ ବି ଇନ ମୁଇଁ ଇହାଦେ ପକେଇ ଦେଇଛେଁ ଦେଖୁନ୍। ଆଉ ପେଷ୍ଟ ଦେଇକରି ଯଦି ତରକାରୀ କରବେ, କେନ୍ସି ବି ଗ୍ରେଭି କରବେ ନା ବେଲେ ବହୁତ ବଢ଼ିଆ ଆସେ ତାର୍ ଟେଷ୍ଟଟା ପୁରା। ଆଉ ଆପଣମାନେ ବି ଯଦି କେଭେ ଏନ୍ତା ନି ରାନ୍ଧବା ବେଲେ ଘରେ ଥରେ ସିଓର ଟ୍ରାଏ କରି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ସବୁକେ ଭଲସେ ପୁରା ମିକ୍ସ କରିଦେନି, ମସଲାକେ ଭଲସେ କଷିଦେମା। ଆଉ ଏଟାକେ କଭର୍ କରିଦେମା, ମସଲା କଷି ହେଇଯିବା, ସିଝିଯିବା, ଆଉ ତେଲ୍ ବି ଉପରକେ ଯେନ୍ତା ପଲେଇ ଆଇବା। ଦେଖୁନ୍, ଏଟା ମସଲା ପୁରା ଭଲସେ କଷି ହେଇଗଲାନ। ଆଉ ଏଥିରେ ମୁଇଁ ଟିକେ ତଲେ, ଅଦା ଲେସୁନ୍ର ପେଷ୍ଟ ଦେଲେ ଟିକେ ତଲେ ଲାଗିଯାଏସି, ତ ସେଥିର୍ଲାଗି ମୁଇଁ ଟିକେ ପାଣି ଦେଇଦେଇଛେଁ। ଆଉ ଯେତେବେଲେ ବି ଆପଣମାନେ ଗ୍ରେଭି ଲାଗି ପାଣି ୟୁଜ୍ କରୁଛନ୍ ବେଲେ ଗରମ ପାଣି ନେବେ ସବୁବେଲେ। ଆଉ ତାପରେ ଦେଖୁନ୍, ମସଲା ପୁରା ଭଲସେ କଷି ହେଇ ସାରିଲା ପରେ ତାପରେ ଇନ ମୁଇଁ ସବୁ ମଟନ୍କେ ଇନ ମୁଇଁ ପକେଇ ଦେଇଛେଁ ଡାଇରେକ୍ଟ। ଆଉ ମଟନ୍କେ ମ୍ୟାରିନେସନ୍ ନି କରି କରି ଇଟା ମୁଇଁ ଡାଇରେକ୍ଟ ଇଟା ମସଲାରେ ସବୁକେ ପକେଇ ଦେଇଛେଁ। ଆଉ ଏଟାକେ ଭଲସେ ମସଲା ସାଙ୍ଗେ ପୁରା 4-5 ମିନିଟ୍ ତକ୍ ଭଲସେ ପୁରା ମସଲା ସାଙ୍ଗେ କଷିଦେମା। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ଟେଷ୍ଟ ହିସାବରେ ଯେତେ ଲାଗ୍ବା ସେ ହିସାବରେ ଏଇଟା ମୁଇଁ ନୁନ୍ ଦେଇ ଦେଇଛେଁ। ଆଉ ଏଥିରେ ମୁଇଁ ଏଇଟା ୟୁଜ୍ କରିଛେଁ ଏଭରେଷ୍ଟର ମିଟ୍ ମସଲା। ଆପଣମାନଙ୍କର ପାଖେ ଯେନ୍ କୌଣସି ଗରମ ମସଲା ବି ଅଛେ, ଆପଣମାନେ ୟୁଜ୍ କରିପାରବେ। ଏଇଟା ଦେଖୁନ୍, ମୁଇଁ ମିଟ୍ ମସଲା ଏଥିରେ ଦେଇ ଦେଇଛେଁ, 2 ଚାମଚ ହେଇଯିବା। ଆଉ ଏଇଟା ସବୁକେ ଭଲସେ ପୁରା ମିକ୍ସ କରିଦେମା, ଭଲସେ ଟିକେ କଷିଦେମା 4-5 ମିନିଟ୍ ତକ୍। ଆଉ ତାପରେ ଏଇଟା 5-6 ମିନିଟ୍ ପରେ ଏଇଟା ଦେଖୁନ୍, ମୁଇଁ ଗରମ ପାଣି ଦେଇଛେଁ ଏଥିରେ। ଆପଣମାନେ ଯେତେବେଲେ ବି ଗ୍ରେଭି ମଟନ୍ ଯେତେବେଲେ କରୁଛନ୍, ଗରମ ପାଣି ୟୁଜ୍ କରବେ ବେଲେ ବହୁତ ବଢ଼ିଆ ହେସି। ଥଣ୍ଡା ପାଣି ଦେଲେ ଭଲ୍ ନି ହୁଏ, ଗରମ ପାଣି ଦେଲେ ତାର୍ କଲର୍ ବି ବହୁତ ବଢ଼ିଆ ହେସି। ସେଥିର୍ଲାଗି ମୁଇଁ ଏଇଟା ପାଣି ଟିକେ ଗରମ କରିକି ରଖିଥିନି, ସେ ପାଣିକେ ଏଇନା ମୁଇଁ ସବୁକେ ଦେଇ ଦେଉଛେଁ। ଆଉ ଏଟାକେ କଭର୍ କରିଦେମା ତିନ୍ ଚାର୍ଟା ସିଟି ଆସ୍ବାର୍ ତକ୍। ଦେଖୁନ୍, ଏଟା ମଝିରେ ଥରେ ମୁଇଁ ଏଟା ଖୁଲିକରି ଦେଖୁଛେଁ, ତିନ୍ ଚାର୍ଟା ସିଟି ଆସ୍ଲା ପରେ ଏଟା ଟିକେ ନି ସିଝବାର୍ ତାଲି। ତାପରେ ଏଥିରେ ଯେନ୍ ଦେଖୁନ୍ ଚର୍ବି ଥିଲା, ସେ ଚର୍ବିକେ ଇନ ମୁଇଁ ପଛେ ଦେଇଛେଁ। ଆଉ ଆଗରୁ ଦେଇଦେବେ ବେଲେ ସବୁ ପୁରା ମେଲ୍ଟ ହେଇଯିବା, ତେଲିଆ ତେଲିଆ ହେଇଯିବା, ଆଉ ତରକାରୀଟା ଭଲ୍ ନି ହୁଏନ। ତ ସେଥିର୍ଲାଗି ଚର୍ବିକେ ମୁଇଁ ଲାଷ୍ଟରେ ଦେଇଛେଁ। ଆଉ ଚର୍ବି ପକେଇ ସାରିଲା ପରେ ତାପରେ ଫେର୍ ଗୁଟେ ଦୁଇଟା ସିଟି ଆସ୍ବାର୍ ତକ୍ ଏଟାକେ ସିଝେଇଦେମା। ଆଉ ଏନ୍ତା କରି ଆପଣମାନେ ବି ଘରେ ଥରେ ସିଓର ଟ୍ରାଏ କରି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଯଦି ଆଜିର ମୋର୍ ରେସିପିଟା ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରିଦେବେ ଭିଡ଼ିଓକେ ଟିକେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ମାନଙ୍କ ସାଙ୍ଗେ ଟିକେ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ କଲେ ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପଲେଇ ଆଇବା। ଦେଖୁନ୍, ରେଡ଼ି ହେଇଗଲା ଆମର୍ ମଟନ୍ କରି। ଆଉ ଏନ୍ତା ପ୍ରେସର୍ କୁକର୍ରେ ମୁଇଁ ସବୁବେଲେ ଡାଇରେକ୍ଟ ଏକା ବନେଇ ଦେସି, ବହୁତ ଇଜିଲି ହେଇଯାଏସି ଜଲ୍ଦି। ଆଉ ଦେଖୁନ୍, ଲାଷ୍ଟରେ ଏଟା ମୁଇଁ ଟିକେ ଧନିଆ ପତର୍ ପକେଇ ଦେଇଛେଁ। ରେଡ଼ି ହେଇଗଲା ଦେଖୁନ୍ ଆମର ମଟନ୍ କରି। ଆଉ ଆପଣମାନଙ୍କର ହିସାବରେ, ପସନ୍ଦ ହିସାବରେ ଆପଣମାନେ ଝୋଲ ରଖିପାରବେ। ଆମର୍ ଘରେ ସମସ୍ତେ ଟିକେ ଝୋଲ ପସନ୍ଦ କରସନ୍, ତ ସେଥିର୍ଲାଗି ମୁଇଁ ଟିକେ ଝୋଲ ରଖିଛେଁ। ଆଉ ଇଟା ଥଣ୍ଡା ହେଇ ସାରଲା ପରେ ଆଉ ଟିକେ ଇଟା ଥିକ୍ ହେଇଯିବା। ଇଟା ଗରମ୍ ଅଛେ ତ ସେଥିର୍ ଲାଗି ଟିକେ ବେଶୀ ପାନିଆ ଦିଶୁଛେ। ଆଉ ଥଣ୍ଡା ହେଇ ସାରଲା ପରେ ଇଟା ଆଉ ଟିକେ ଥିକ୍ ହେଇଯିବା। ଦେଖୁନ୍, ରେଡ଼ି ହେଇଗଲା ଆମର୍ ମଟନ୍ କରି। ଏନ୍ତା କରି ଆପଣମାନେ ବି ଘରେ ଥରେ ସିଓର ଟ୍ରାଏ କରି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଏଟାକେ ଟିକେ ଅଟବାର୍ ତକ୍ ଇଟା ଦେଖୁନ୍, ମୁଇଁ ଏଟା ବସେଇ ଦେଇଛେଁ 5-10 ମିନିଟ୍ ତକ୍, ଝୋଲ ଟିକେ ଥିକ୍ ହେବାର୍ ତକ୍। ଆଉ ଦେଖୁନ୍, ରେଡ଼ି ହେଇଗଲା ଆମର୍ ମଟନ୍ କରି। ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ମାନଙ୍କର ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପଲେଇ ଆଇବା। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.